ଏଇଟା ବି ଗ୍ରୀନ କଲର କମ୍ବିନେସନ। ଏଇଟା ଦେଖମା, ଦେଖୁନ୍, କଟନ ପାଟରେ ଏଇଟା ଟିସୁ ବର୍ଡର ଅଛି। କଟନ ପାଟରେ ଟିସୁ ବର୍ଡର। ଟିସୁ ବର୍ଡର ଅଛି। ସେ ହାଫ ଟିସୁ ପିନ୍ଧଲା ଲେଖା ଲାଗବା, ଦେଖୁନ୍ ଏଇଟା। ହଁ, ହାଫ ଟିସୁ ଯେନ୍ତା ଲାଗବା ଏଇଟା। ଆର୍ ରେଟ୍ ବହୁତ ହି କମ ଦାମରେ ଆସିଯିବା। ଦେଖୁନ୍ ଆଞ୍ଚଲ। ବ୍ଲାଉଜ ୟାର ବି ୱାର୍କ ଅଛି, ଦେଖୁନ୍। ୱାର୍କ। ବଢ଼ିଆ ଲାଗବା ବ୍ଲାଉଜ ବି। ପୁରା ବଡିରେ ଦେଖୁନ୍। କେତେ ବଢ଼ିଆ ଲାଗବା ଦେଖୁନ୍। 13,000 ଟଙ୍କା। ମାତ୍ର? ମାତ୍ର 13,000। 13,000 ଟଙ୍କା ଦେଖୁନ୍, ହାଫ ଟିସୁର କଟନ ପାଟରେ ଦେଖୁନ୍, ମୟୂର ବର୍ଡରରେ ଦେଖୁନ୍। ହଁ, ରୁଦ୍ରାକ୍ଷ ନୁହେଁ କି ମାଛ ଧଡ଼ି ବି ନୁହେଁ। ମୟୂର ବର୍ଡର ଦେଖୁନ୍। ମୟୂର ଧଡ଼ି ଯାଉଛି। ବର୍ଡରଟା। ଆଉ କୋଣାର୍କ ମନ୍ଦିର, କୋଣାର୍କ ଚକ୍ର, ଭାଇରାଲ ଡିଜାଇନରେ। କଲର ବି ବଢ଼ିଆ ଲାଗୁଛି, ବ୍ଲୁ ସାଙ୍ଗେ ପର୍ପଲ କଲର ଅଛି। ଏତାର ବଡିଟା ଦେଖୁନ୍, କେତେ ବଢ଼ିଆ ଲାଗୁଛି। କେତେ ବଢ଼ିଆ ଲାଗୁଛି ଦେଖୁନ୍, ମୟୂର ଧଡ଼ିରେ ଆପଣ ଦେଖୁନ୍, ଏଇ ଏକ୍ସକ୍ଲୁସିଭ ପିସ୍‌ଟା। 7,000 ଟଙ୍କା ମାତ୍ର ଆସୁଛି। ମାତ୍ର 7,000 ଟଙ୍କାରେ ଦେଖୁନ୍। ପିଙ୍କ ସାଙ୍ଗେ ରେଡ୍ କଲର କମ୍ବିନେସନ ରହିବା। ଏ ଦେଖୁନ୍ ଆଞ୍ଚଲ। ଆଞ୍ଚଲ। ଏଇଟା ଏତାର ବ୍ଲାଉଜ ପିସ୍ ଦେଖୁନ୍। ଆଉ ବଡି ଦେଖୁନ୍, ଲାଇନିଂ ଡିଜାଇନ ଅଛି ଦେଖୁନ୍, ଆଉ ବି ସୁନ୍ଦର ଡିଜାଇନ। ଏନ୍ତା ଏନ୍ତା ଶାଢ଼ୀ ଦେଖୁନ୍, ଆପଣମାନେ କାହିଁ ଦେଖବା ଲାଗି ନା, ଷ୍ଟାଣ୍ଡାର୍ଡ ବର୍ଡର ଅଛି। 8,500 ଟଙ୍କା। 8,500 ଟଙ୍କା ଦେଖୁନ୍। ମଷ୍ଟାର୍ଡ ୟେଲୋ ଅଛି। ଦେଖୁନ୍ ଆଞ୍ଚଲ। Blouse piece. ଫୁଲ ବଡିର କାମଟା ଦେଖୁନ୍। 11,000 ମାତ୍ର ଆସବା। 11,000 ଟଙ୍କା ଦେଖୁନ୍, ଏତ୍କି ବଢ଼ିଆ କଲର ଦେଖୁନ୍, ମଷ୍ଟାର୍ଡ ୟେଲୋରେ ଅଛି। ମୋବାଇଲ ରିଅଲ କଲର ଯେନ୍ତା ଯିଏ ବି ଦେଖିବେ ପୁରା ସାଙ୍ଗେ ସାଙ୍ଗେ ପସନ୍ଦ କରିବେ। ଏଇଟା ଗୋଟେ ଦେଖୁନ୍। ସମକୁ ଜୁହାର, ଆଉ ଫିର୍ ଥରେ ସ୍ୱାଗତ ଆମର ରେମୁଲା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ବର୍ତ୍ତମାନ ଫିରକେ ପହଞ୍ଚିଲିନ ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର, ସମ୍ବଲପୁର ନନ୍ଦପଡ଼ାକେ, ଶିବାନୀ ଭାଇ ନାନୀଙ୍କର ଦୁକାନକେ, ଯେନ୍ ଜାଗାନୁ ଆପଣମାନେ ସମ୍ବଲପୁରୀ ଶାଢ଼ୀ, ସମ୍ବଲପୁରୀ ହ୍ୟାଣ୍ଡଲୁମ୍‌ର ସବୁ ପ୍ରଡକ୍ଟ ବହୁତ ହି ଶସ୍ତା ଶସ୍ତା ଦାମରେ ବହୁତ ହି କ୍ୱାଲିଟି ବାଲା ପ୍ରଡକ୍ଟ ଦେଖବାର୍ ଲାଗି ପାଇବେ। ଆଉ ଆଜିକା ବି ସ୍ପେଶାଲ କଲେକ୍ସନ ଦେଖମା, ଯେନ୍ଟା କି ଆପଣମାନେ ଡିମାଣ୍ଡ କରିଥିଲେ, କଟନ ପାଟର ସ୍ପେଶାଲ କଲେକ୍ସନ ରହେବା। ତ କେନ୍ତା କଲେକ୍ସନ ଅଛେ, କେନ୍ ପ୍ରାଇସରେ ମିଲୁଛେ, ଆଉ ବି କେନ୍ତା କେନ୍ତା ହ୍ୟାଣ୍ଡଲୁମ୍ କଲେକ୍ସନ ଅଛେ, ସେଟା ଆଗକେ ଦେଖମା। ତ ଭିଡିଓକେ ବିନା କାଟିକି ଆରମ୍ଭରୁ ଲାଷ୍ଟ ତକ ଦେଖୁନ୍। ଚ୍ୟାନେଲକେ ଯେନ୍ମାନେ ନୂଆ ଆଇଛନ୍, ୟୁଟ୍ୟୁବରେ ଯେନ୍ମାନେ ଦେଖୁଛନ୍, ଚ୍ୟାନେଲକେ ସବସ୍କ୍ରାଇବ କରୁନ୍, ଫେସବୁକରେ ପେଜକେ ଫଲୋ କରୁନ୍। ଦେଖୁନ୍, ତାକର କଲେକ୍ସନ କିଛି ଏନ୍ତା ପ୍ରକାର, ତାକର ଦୁକାନର କିଛି ଏନ୍ତା ପ୍ରକାରରେ ଥିସି। ଦେଖୁନ୍, ପ୍ରତ୍ୟେକ ଦିନ ଏନ୍ତା ହିଁ ଯାତ୍ରା ବି ଭିଡ଼ ଲାଗିଥିସି। ଆଜକା ଟିକେ ମଣ୍ଡେ, ସେଥିର୍ଲାଗି ଟିକେ କମ୍ ଭିଡ଼ ଅଛନ୍। ଆମେ ମଣ୍ଡେ ଦିନ ହିଁ ସୁଟ୍ କରୁଛୁଁ, ଆଉ ବୁଧବାର ଦିନ ହିଁ ଆପଣମାନେ ଭିଡିଓଟା ଦେଖିବେ। ଏଟା ଦେଖୁନ୍, ସବୁ ଗୁଟେ ଦୁକାନ ହିଁ ଆପଣମାନେ ଦେଖବାର୍ ଲାଗି ପାଇବେ। ତ ଯାଉନ୍ ତାଙ୍କନୁ ପଚରାମା। ତ ନାନୀ, ଫିରକେ ସ୍ୱାଗତ। ଜୁହାର, ଜୟ ମା ସମଲେଇ। ତ ଆପଣଙ୍କର ଦୁକାନର ନାଁ, ଆଡ୍ରେସ କେନ୍ ଜାଗାନୁ ଅଛି? ଆମ ଦୁକାନର ନାଁ ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର। ହଁ। ଆଉ ଆମର ଆଡ୍ରେସଟା ହେଲା ନନ୍ଦପଡ଼ା, ସମ୍ବଲପୁର। ସମ୍ବଲପୁର ନନ୍ଦପଡ଼ା। ନନ୍ଦପଡ଼ା। ଆଉ ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର ଦୁକାନର ନାଁ। ଆଉ ଯଦି ଆଡ୍ରେସ ଜାନବାର୍ ଲାଗି ଅସୁବିଧା ହେବା, ଗୁଗଲ ମ୍ୟାପରେ ବି ସର୍ଚ୍ଚ କଲେ ଆସିଯାଉଛେ। ଗୁଗଲ ମ୍ୟାପରେ ବି ବାହାରି ଯିବା କି ଆମର ହ୍ୱାଟ୍ସଆପ ନମ୍ବରଟା ଯେନ୍ଟା ଅଛି, ଏଥିରେ ହାଏ କରିବେ ବୋଲେ ଅଟୋ ଲୋକେସନ ପଲେଇ ହାଏ କଲେ ବି ଆସିଯିବା। ତ ଆଜିର ଭିଡିଓରେ କେନ୍ କେନ୍ କଲେକ୍ସନ ଦେଖମା? ଆଜିର ଭିଡିଓରେ ଦେଖମା କଟନ ପାଟରୁ ଷ୍ଟାର୍ଟ କରିକିରି। ତ ଯାଉନ୍ ଦେଖମା, କଟନ ପାଟରୁ ହିଁ ଆରମ୍ଭ କରମା କଲେକ୍ସନ। ଦେଖୁନ୍, ଏଟା କଟନ ପାଟ ରେଡ୍ ବ୍ଲାକ୍‌ରୁ ଅଛି। ବହୁତ ବଢ଼ିଆ ଅଛି ଦେଖୁନ୍, ଷ୍ଟାଣ୍ଡାର୍ଡ ବର୍ଡରରେ ଅଛି ଦେଖୁନ୍, କଟନ ପାଟ। ଡିଜାଇନରେ ଅଛି। ଦେଖୁନ୍, ଆଞ୍ଚଲ କେତେ ସାଇନିଂ ଆଉଛି ଦେଖୁନ୍। ଏଟା ବ୍ଲାଉଜ ପିସ୍ ବନ୍ଦ କର। ବ୍ଲାଉଜ ପିସ୍ ବି ଆସିଯିବା। ଦେଖୁନ୍, ପୁରା ବଡି ଦେଖୁନ୍। 9,500 ଟଙ୍କା ଆସବା ଏଟା ପ୍ରାଇସ୍। କେତେ କହିଲେ? 9,500। 9,500 ଟଙ୍କାରେ ଦେଖୁନ୍, ଆପଣମାନେ ସୁନ୍ଦର କଲେକ୍ସନ ନେଇପାରବେ। ତ ଦେଖୁନ୍, କେନ୍ଥି ଲାଗି ଏତ୍କି ରେଟ୍ ବେଲେ ଏଟା ଜାନିଦଉନ୍, ଏଟା ପିଓର ସମ୍ବଲପୁରୀ ହ୍ୟାଣ୍ଡଲୁମ୍‌ର ପୁରା ବେଷ୍ଟ ସୂତାର, ବେଷ୍ଟ। 140 ସୂତା ବୋଧେ। ଏଟା 140 ସୂତା କେ। ଏଥିଲାଗି ବୋଲେ ଦେଖୁନ୍, ଆପଣମାନେ ଏତ୍କି ଦାମରେ ଏଟା ନେଇପାରବେ 9,500ରେ। ତାପରେ ଦେଖମା। ଏଟା ଗୋଟେ ଦେଖୁନ୍। ମହଲ ବେଟାରେ ଅଛି, କଟନ ପାଟ। କଟନ ପାଟର କଲେକ୍ସନ। ଆଞ୍ଚଲଟା ଚକ୍ର ଡିଜାଇନରେ ରହବା। ବ୍ଲାଉଜ ପିସ୍ ଏନ୍ତା ଆସବା। ସେଲ୍ଫ କଣ୍ଟ୍ରାଷ୍ଟରେ ଅଛି ଏଟା ଦେଖୁନ୍। ବହୁତ ହି ଜବରଦସ୍ତ ଅଛି ଦେଖୁନ୍, ସେଲ୍ଫ କଣ୍ଟ୍ରାଷ୍ଟରେ। 8,500 ଟଙ୍କା ଅଛି। ମାତ୍ର 8,500 ଟଙ୍କାରେ ଦେଖୁନ୍, ଏଇ ସୁନ୍ଦର ପିସ୍‌ଟା ଆପଣମାନେ ନେଇପାରବେ। ଏଟା ଗୋଟେ ଦେଖୁନ୍, ବେବି ପିଙ୍କ କଲର, ଏଟା ବି ସେଲ୍ଫ କଣ୍ଟ୍ରାଷ୍ଟରେ ଅଛି। ଏ ଦେଖୁନ୍ ଆଞ୍ଚଲ, ହାତୀର ଆଞ୍ଚଲ। ହାତୀ ଡିଜାଇନ ଅଛି, ବ୍ଲାଉଜ ୱାର୍କ ଅଛି। ବ୍ଲାଉଜ ପିସ୍ ୱାର୍କ ଅଛି। ଏଟା ହେଲା ଦେଖୁନ୍ ପୁରା ବଡି ଦେଖୁନ୍। କେତେ ବଢ଼ିଆ ଦିଶୁଛେ। ଆସବା ଏତାର ପ୍ରାଇସ୍। 9,000? ହଁ। 9,000 ଟଙ୍କାରେ ଦେଖୁନ୍, ଆପଣମାନେ ସବୁ ଶାଢ଼ୀ ଅନଲାଇନ ବି ଅର୍ଡର କରିପାରବେ। ସ୍କ୍ରିନଶଟ କରୁନ୍, ତାଙ୍କର ହ୍ୱାଟ୍ସଆପ ନମ୍ବରରେ ଫଟୋ ପଠାଉନ୍, ଆଡ୍ରେସ ଆଉ ପେମେଣ୍ଟ କରି ଅନଲାଇନ ଅର୍ଡର କରିବେ। ଛଅ ଧଡ଼ିରେ? ଛଅ ଧଡ଼ିରେ ଅଛି। ଦେଖୁନ୍, ଏଟା ଆଞ୍ଚଲ। ଏତାର ବ୍ଲାଉଜ ବି ଦେଖୁନ୍, ପୁରା ୱାର୍କ ହେଇଛେ, ଭରି ଭରି କାମ ହେଇଛେ। ପୁରା ହେଭି ୱାର୍କ। ଏତାର ବଡିଟା ଦେଖମା। ପୁରା ବଡି ଦେଖୁନ୍। 8,500 ଟଙ୍କା। ମାତ୍ର 8,500 ଟଙ୍କାରେ ଏ ସୁନ୍ଦର ପିସ୍‌ଟେ ଆପଣ ନେଇପାରବେ। ଦେଖୁନ୍, କଟନ ପାଟର ଦେଖୁନ୍, ପୁରା ନ୍ୟୁ ନ୍ୟୁ କଲେକ୍ସନ। ଏତାର ବର୍ଡର ଦେଖମା, ୟୁନିକ୍ ପ୍ୟାଟର୍ନରେ ଅଛି। ଦେଖ, ମୟୂର ବର୍ଡର ଅଛି ଏଟା। ମୟୂର ବର୍ଡରରେ ଦେଖୁନ୍। ହଁ, ରୁଦ୍ରାକ୍ଷ ନୁହେଁ କି ମାଛ ଧଡ଼ି ବି ନୁହେଁ। ମୟୂର ବର୍ଡର ଦେଖୁନ୍। ମୟୂର ଧଡ଼ି ଯାଉଛି ଏଟା। ବର୍ଡରଟା। ଆଉ କୋଣାର୍କ ମନ୍ଦିର, କୋଣାର୍କ ଚକ୍ର, ଭାଇରାଲ ଡିଜାଇନରେ। କଲର ବି ବଢ଼ିଆ ଲାଗୁଛେ, ବ୍ଲୁ ସାଙ୍ଗେ ପର୍ପଲ କଲର ଅଛି। ଏତାର ବଡିଟା ଦେଖୁନ୍, କେତେ ବଢ଼ିଆ ଲାଗୁଛେ। କେତେ ବଢ଼ିଆ ଲାଗୁଛେ ଦେଖୁନ୍, ମୟୂର ଧଡ଼ିରେ ଆପଣ ଦେଖୁନ୍, ଇ ଏକ୍ସକ୍ଲୁସିଭ ପିସ୍‌ଟା ନେଇ ପାରବେ। 7000 ଟଙ୍କା ମାତ୍ର ଆସବା। ମାତ୍ର 7000 ଟଙ୍କାରେ ଦେଖୁନ୍, ଆପଣ ନେଇ ପାରବେ। ଜଲଦି ଜଲଦି ହିଁ ବୁକିଂ କରୁନ୍, ଯେନ୍ ଶାଢ଼ୀଟା ପସନ୍ଦ ଲାଗୁଛେ। ଆର ଦେଖୁନ୍, ଭିଡିଓ ଭିତରେ ହିଁ ଚଏସ୍ କରି କରି ନେଇ ଯାଉଛନ୍ ଏତ୍କି। ଏଇଟା ଗୋଟେ ଦେଖୁନ୍, ଡିମାଣ୍ଡିଂ କଲେକ୍ସନ। ଷ୍ଟାଣ୍ଡାର୍ଡ ବର୍ଡର ଉପରେ ଅଛେ, ମେରୁନ୍ କଲରରେ। ଏଇଟା ବି ସେଲ୍ଫ କଣ୍ଟ୍ରାଷ୍ଟ ରହବା। ଦେଖୁନ୍ ଆଁଚଲ। ଏଟାର ବ୍ଲାଉଜଟା ପ୍ଲେନରେ ଆସବା। ନାଇଁ, ସରି, ୱାର୍କ ଅଛେ ବ୍ଲାଉଜ। ବ୍ଲାଉଜ ପିସ୍ ୱାର୍କ ଅଛେ। ୱାର୍କ ଅଛେ। ଫୁଲ୍ ବଡିର କାମଟା ଦେଖୁନ୍। ବଡିରେ ଦେଖୁନ୍। 8500 ଟଙ୍କା ଏଇଟା। ମାତ୍ର 8500 ଟଙ୍କାରେ ଦେଖୁନ୍, ଆପଣ ନେଇ ପାରବେ। ପୁରା ୟୁନିକ୍ ୟୁନିକ୍ କଲର, ସବୁ ନ୍ୟୁ ନ୍ୟୁ ପିସ୍ ଆଉ ଫ୍ରେଶ କଲେକ୍ସନ ସବୁ ଆସିଯାଇଛେ। ମୟୂର ଡିଜାଇନରେ ଆପଣ ଦେଖିଥିବେ, କଟନ ଶାଢ଼ୀ ଦେଖିଥିବେ। ଏଇଟା ଦେଖୁନ୍, କଟନ ପାଟରେ ଫେର୍ ଆସିଗଲାନ। କଟନ, ମୟୂର ନାଇଁ, ଶଙ୍ଖ। ଶଙ୍ଖ ଡିଜାଇନରେ। ଦେଖୁନ୍, ଏଇଟା ଆଁଚଲ। ବ୍ଲାଉଜ ପିସ୍ ସିମ୍ପଲ ଅଛେ। ଆସିଯିବା। ଆଉ ପୁରା ତାର ଫୁଲ୍ ବଡିର କାମଟା ଦେଖୁନ୍। ବେବି ପିଙ୍କ କଲରରେ ଅଛେ, ବଢ଼ିଆ ଲାଗବା ଏଇଟା ବି। ଶଙ୍ଖ ଡିଜାଇନରେ ଅଛେ ଦେଖୁନ୍। 8500 ଟଙ୍କା। ମାତ୍ର 8500ରେ ଦେଖୁନ୍, ଶଙ୍ଖ ଡିଜାଇନ ବାଲା କଟନ ପାଟ ଶାଢ଼ୀ ଆପଣ ନେଇ ପାରବେ। ଏଇଟା ଗୋଟେ ଦେଖୁନ୍, ବୋଇତ ଡିଜାଇନରେ ଅଛେ। 10 ଇଞ୍ଚି ଚଉଡ଼ା ଧଡ଼ିରେ। ସ୍କର୍ଟ ବର୍ଡର ଉପରେ ରହବା। ଦେଖୁନ୍, ଏଇଟା ଆଁଚଲ। ଏଟା ପୁରା ବଡି। ଫୁଲ୍ ବଡିଟା ଦେଖୁନ୍। ଏଟାର ବ୍ଲାଉଜ ବି ୱାର୍କରେ ଅଛେ, 9000 ଟଙ୍କା ଆସବା ତାର MRP। Blouse piece work ବି ଆସିଯିବ ଦେଖୁନ୍ ଏଟା। ଦେଖୁନ୍, ଏଇଟା ଦିଅ ତ। ସିଲେକ୍ଟେଡ ବଛା ବଛା ଶାଢ଼ୀ ହିଁ ଦେଖା ହଉଛେ। ଆର୍ କେତେ ଭିଡ଼ ଦେଖୁନ୍, ପ୍ରତ୍ୟେକ ଦିନ ହିଁ ଏନ୍ତା ତାଙ୍କର ଦୁକାନରେ ଯାତ୍ରା ବି ଭିଡ଼ ଲାଗିଛି ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟରରେ, ଯେନ୍ଟା କି ଅଛି ସମ୍ବଲପୁର ନନ୍ଦପଡ଼ାରେ। ଆପଣମାନେ ବି ଭିଜିଟ କରି ତାଙ୍କର ଦୁକାନରୁ ଶସ୍ତା ଶସ୍ତା ଦାମରେ ସମ୍ବଲପୁରୀ ଶାଢ଼ୀ ଦେଖୁନ୍, ବଟରଫ୍ଲାଏ ଡିଜାଇନରେ ଅଛେ, ଏଇଟା ବି 10 ଇଞ୍ଚି। ଶଙ୍ଖ ଆଉ ବୋଇତ ଡିଜାଇନ ଅଛି। ବଟରଫ୍ଲାଏ ଡିଜାଇନର। ବଟରଫ୍ଲାଏ ତଲେ ଫେର୍ କଲସ। ଦେଖୁନ୍। ଆଞ୍ଚଲ। ଆଞ୍ଚଲ, ବ୍ଲାଉଜ ପିସ୍ ଏଟା। ଫୁଲ୍ ବଡିଟା ପୁରା ବଡି ଦେଖୁନ୍, କେତେ ବଢ଼ିଆ ଡିଜାଇନଟା ଦେଖୁନ୍, ସେଲ୍ଫ କଣ୍ଟ୍ରାଷ୍ଟ। ଆପଣ ନେଇ ପାରବେ। ଦେଖମା ଆମେ, ଏଇଟା ଦେଖୁନ୍, ପିଓର କଟନ ପାଟ କେତେଟା ଆନୁ? କଟନ ପାଟଟା। ପିଓର କଟନ ପାଟ। ଦେଖୁନ୍, କଫିରେ ଦେଖୁନ୍, ବ୍ଲାକ୍ କଲର କମ୍ବିନେସନ ଅଛି। ଛଅ ଡିଜାଇନ ଅଛି ଦେଖୁନ୍। ଆଞ୍ଚଲ ଦେଖୁନ୍, ୱେଟ୍ ବି ପୁରା ଲାଇଟ୍ ୱେଟ୍ ରହବା ଏଇଟା। ବ୍ଲାଉଜ ପିସ୍‌ଟା ଏଇଟା ଦେଖୁନ୍। Blouse piece. ଏଟାର ବର୍ଡରଟା ଦେଖୁନ୍, ପିଓର ପାଟରେ ହେଇଥିସି ଏଇଟା। ପିଓର ପାଟରେ? ହଁ, ଏଇଟା ଯେନ୍ତା କଟନ ପାଟରେ ବର୍ଡର ବନିଛେ, ଏଇଟା ତାର ବର୍ଡରଟା ପିଓର ପାଟରେ। ପିଓର ପାଟରେ। ଦେଖୁନ୍। କେତେ ବଢ଼ିଆ ଲାଗ୍ବା। 13,000 ଆସବା। 13,000 ଟଙ୍କାରେ। ଏଇଟା ଗୋଟେ ଦେଖମା, ଅରେଞ୍ଜ ଆଉ ମେହେନ୍ଦି କଲରରେ କରଭା ଡିଜାଇନ। ଛୋଟ ଛୋଟ ପ୍ରିଣ୍ଟ ଉପରେ କେତେ ବାରିକି କାମ କରାହେଇଛି ଦେଖୁନ୍। ଏ ପିଓର କଟନ ପାଟ ନାଇଁ? ଅଛି ଏଥିରେ ଆଜ୍ଞା। ଏଟା ପିଓର ପାଟଟା ଦେଖୁନ୍, ଏଟା ଆଞ୍ଚଲ। ବ୍ଲାଉଜ ପିସ୍‌ଟା ଏଟା ରହବା। ଏଟା ଫୁଲ୍ ବଡିଟା ଦେଖୁନ୍। ଦେଖୁନ୍। 11,000 ଆସବା। 11,000 ଟଙ୍କା ଦେଖୁନ୍। ଏ ସୁନ୍ଦର କଲେକ୍ସନ ଜଲଦି ଜଲଦି ହିଁ ବୁକିଂ କରୁନ୍। ଆର୍ ନାନୀଙ୍କର ଦୁକାନଟା ଏତ୍କି ଭାଇରାଲ ଦୁକାନ ହେ। ଇ ଯାହା ଯାହା ଶାଢ଼ୀ ଦେଖାସନ୍ ରହେ ହିଁ ନାଇଁ, ଅନଲାଇନ ବି ଅଫଲାଇନ ବି ଦୁହି ମାଧ୍ୟମରେ ନେଇ ଆସନ୍। ଦେଖୁନ୍ ଆଞ୍ଚଲ। ଦେଖୁନ୍ ଏଟା ଆଞ୍ଚଲ। Blouse piece. ଆଉ ପୁରା ବଡି। ଜାଗର ଡିଜାଇନ ଅଛି ଦେଖୁନ୍। କଲର କମ୍ବିନେସନ ବଢ଼ିଆ ଲାଗୁଛେ ଜାଗର ଡିଜାଇନ ସାଙ୍ଗେ। ଉପରେ ଏଟା ହାତୀ ଡିଜାଇନ ଅଛି ଆଉ 13,000 ରହବା ତାର ପ୍ରାଇସ୍। 13,000 ଟଙ୍କାରେ ଦେଖୁନ୍, କଟନ ପିଓର ପାଟ। ତାପରେ ଦେଖମା। ଏଟା ଗୋଟେ ବି ଦେଖୁନ୍, ପରଭା ଡିଜାଇନର ଆଉ ଗୋଟେ କଲର। ଆଞ୍ଚଲ ଦେଖୁନ୍। ଆଞ୍ଚଲ। ବ୍ଲାଉଜ ପିସ୍ ଏଟାର ୱାର୍କ। ୱାର୍କ ଅଛି ଦେଖୁନ୍। ଆଉ ପୁରା ବଡିଟା ଦେଖୁନ୍। ବଡି ଦେଖୁନ୍। ବହୁତ ହି ସୁନ୍ଦର ଦିଶୁଛି ଦେଖୁନ୍। ଆପଣ ନେଇ ପାରବେ। ଏଟାର ପ୍ରାଇସ୍ ବି 13,000 ଆସବା। 13,000 ଟଙ୍କା ଦେଖୁନ୍, ବହୁତ ବଢ଼ିଆ ଲାଗବା ଦେଖୁନ୍, ଅରିଜିନାଲ ପିଓର ପାଟ ପିନ୍ଧା ଲାଗଲା ଦେଖୁନ୍, କଟନ ଅରିଜିନାଲ ପାଟ ଏଟା। ତାପରେ ଦେଖମା। ଏଟା ଗୋଟେ ଦେଖମା, ଗୋଲ୍ଡେନ ସାଙ୍ଗେ ବ୍ଲୁ କଲର କମ୍ବିନେସନ। ମଷ୍ଟାର୍ଡ ୟେଲୋ ଅଛି। ଦେଖୁନ୍ ଆଞ୍ଚଲ। ଦେଖୁନ୍ ଆଞ୍ଚଲ। Blouse piece. ଫୁଲ୍ ବଡିର କାମଟା ଦେଖୁନ୍। 11,000 ମାତ୍ର ଆସବା। 11,000 ଟଙ୍କା। ଦେଖୁନ୍, ଏତ୍କି ବଢ଼ିଆ କଲର ଦେଖୁନ୍, ମଷ୍ଟାର୍ଡ ୟେଲୋରେ ଅଛେ। ମୋବାଇଲରେ ରିଅଲ କଲର ଜଣା ଯିବା, ଯିଏ ବି ଦେଖିବେ ପୁରା ସାଙ୍ଗେ ସାଙ୍ଗେ ପସନ୍ଦ କରିବେ, ଏତ୍କି ବଢ଼ିଆ ସୁନ୍ଦର କଲେକ୍ସନ। ତାପରେ ଦେଖମା। ଶଙ୍ଖ ଡିଜାଇନ ହେଇଛେ, ଶଙ୍ଖ ସାଙ୍ଗେ ଟେରାକୋଟା ଆଉ ଫ୍ଲାୱାର୍ସ ଡିଜାଇନ ଅଛି ଦେଖୁନ୍। ସିଙ୍ଗଲ ବର୍ଡରରେ ଅଛି ଏଇଟା। ଲକ୍ଷ୍ମୀ ପାଦ ଡିଜାଇନ ଅଛି। ଚଉଡ଼ା ଷ୍ଟାଣ୍ଡାର୍ଡ ବର୍ଡର ଅଛି। ଆଞ୍ଚଲ, ଆଞ୍ଚଲ। ରେଡ୍ ଉଷା। ଫୁଲ ବଡିଟା ଦେଖୁନ୍। ଏଇଟା ବି ପିଓର କଟନ ପାଟ ଅଛି, 12,000 ଆସବା ଏଇଟା। କେତେ? 12,000। 12,000 ଟଙ୍କା। ସବୁ ବଛା ବଛା ଖାସ ଖାସ ଡିଜାଇନ ଆପଣ ମଷ୍ଟାର୍ଡ ୟେଲୋରେ ଏଇଟା ବି ଗ୍ରୀନ କଲର କମ୍ବିନେସନ। ଆଉ ଏଇଟା ଦେଖମା, ଦେଖୁନ୍, କଟନ ପାଟରେ ଏଇଟା ଟିସୁ ବର୍ଡର ଅଛି। କଟନ ପାଟରେ ଟିସୁ ବର୍ଡର। ଟିସୁ ବର୍ଡର ଅଛି। ସେ ହାଫ ଟିସୁ ପିନ୍ଧଲା ଲେଖା ଲାଗବା ଦେଖୁନ୍ ଏଇଟା। ହଁ, ହାଫ ଟିସୁ ଏନ୍ତା ଲାଗବା ଏଇଟା। ଆର୍ ରେଟ୍ ବହୁତ ହି କମ ଦାମରେ ଆସିଯିବା। ଦେଖୁନ୍ ଆଞ୍ଚଲ। ବ୍ଲାଉଜ ୟାର ବି ୱାର୍କ ଅଛି ଦେଖୁନ୍। ୱାର୍କ। ବଢ଼ିଆ ଲାଗବା ବ୍ଲାଉଜ ବି। ପୁରା ବଡି ଦେଖୁନ୍। କେତେ ବଢ଼ିଆ ଲାଗବା ଦେଖୁନ୍। 13,000 ରହବା। ମାତ୍ର? ମାତ୍ର 13,000। 13,000 ଟଙ୍କା ଦେଖୁନ୍, ହାଫ ଟିସୁର କଟନ ପାଟରେ ଦେଖୁନ୍, ଆପଣ ନେଇପାରବେ। ବହୁତ ହି ସୁନ୍ଦର ଲାଗୁଛେ ଦେଖୁନ୍ କଲେକ୍ସନ। ଆପଣମାନେ ଏନ୍ତା ଏନ୍ତା ଭାଇରାଲ କଲେକ୍ସନ କାହିଁ ନା ବର୍ଡର କାମ ଦେଖୁନ୍। ଫେନ୍ସି ବର୍ଡରରେ ଅଛେ। ଫେନ୍ସି ବର୍ଡରରେ ଏଇଟା କଟନ ପାଟ, ପିଓର କଟନ ପାଟଟା। ଆଞ୍ଚଲ ଦେଖୁନ୍, କାମ ଦେଖୁନ୍ କେତେ ବଢ଼ିଆ। ବ୍ଲାଉଜ ବି ୱାର୍କ ପୁରା। ବଡିଟା ଦେଖୁନ୍ କେତେ ବଢ଼ିଆ ଲାଗୁଛେ। 14,000 ଆସବା ତାର ପ୍ରାଇସ୍। 14,000 ଟଙ୍କା। ଦେଖୁନ୍, ଦିଶୁଛେ ବି ନା କ୍ୱାଲିଟି। ତାପରେ ଦେଖମା। ଏଇଟା ଗୋଟେ ଦେଖମା। କଫି ସାଙ୍ଗେ ଗ୍ରୀନ କଲର କମ୍ବିନେସନରେ ଅଛି। ଏଇଟା ବି କଟନ ପାଟ? ପିଓର କଟନ ପାଟ ଏଇଟା। ପୁରା ଅରିଜିନାଲ ପିଓର ପାଟ ଲେଖେ ଦିଶୁଛେ ଦେଖୁନ୍, କଟନ ପାଟ। ପିଓର ପାଟରେ ହିଁ ବର୍ଡରଟା ଆଇସି ଏଥିରେ। ଆଞ୍ଚଲ ଦେଖୁନ୍। ଆଞ୍ଚଲ। Blouse piece. Blouse piece. ଏଇଟା ପୁରା, ଏଇଟା ବି ଡ୍ରାଏ ୱାଶ ମାନେ? ଡ୍ରାଏ ୱାଶ ହବା ସବୁ। 13,000 ଆସବା ତାର ପ୍ରାଇସ୍। 13,000 ଦେଖୁନ୍, 13,000 ଟଙ୍କାରେ ଦେଖୁନ୍, ଆପଣ ନେଇପାରବେ। ଦେଖୁନ୍, ଏଇଟା ପଞ୍ଚମପଲ୍ଲୀର କେତେଟା ଦେଖୁନ୍। ପଞ୍ଚମପଲ୍ଲୀ। ପଞ୍ଚମପଲ୍ଲୀ ପାଟ ଦେଖୁନ୍। ପଞ୍ଚମପଲ୍ଲୀ ପାଟ ଶାଢ଼ୀ। ଆଉ ଏଇଟା ମାନେ ଆମେ ବହୁତ ଆଗରୁ ଦେଖୁଥିଲୁ, ଯେତେବେଳେ ତାଙ୍କର ପୁରୁଣା ଦୁକାନ ଥିଲା, ଘରେ ଯେନ୍ ଦୁକାନ ଥିଲା। ଏ ଦେଖୁନ୍, ପଞ୍ଚମପଲ୍ଲୀ। ପଞ୍ଚମପଲ୍ଲୀ ଦେଖୁନ୍, ଏଇଟା ହାଫ ଟିସୁ। ପଞ୍ଚମପଲ୍ଲୀ ହାଫ ଟିସୁ ଅଛି। ଦେଖୁନ୍। ଏଇଟା ଦେଖୁନ୍ ଆଞ୍ଚଲ। ବ୍ଲାଉଜ ରହବା ଏଇଟା। ପ୍ଲେନ୍ ଉପରେ ଅଛି। ତାର ବଡିଟା ଦେଖୁନ୍। ପିଓର ବଡି ଦେଖୁନ୍। ପୁରା ବଡିଟା ପଞ୍ଚମପଲ୍ଲୀ ହାଫ ଟିସୁରେ। 17,500 ରହବା। 17,500ରେ ଦେଖୁନ୍, ଆପଣମାନେ ଏଇଟା ନେଇପାରବେ। ତାପରେ ଦେଖମା। ଏଇଟା ଗୋଟେ ଦେଖୁନ୍, ସାଇନିଂ କଲର ଉପରେ ଅଛି। ଦେଖୁନ୍ ଏଇଟା। ହାଫ ଟିସୁ ବଡିଟା। ପଞ୍ଚମପଲ୍ଲୀ ପାଟ ଶାଢ଼ୀଟା। ତାର ଆଞ୍ଚଲଟା ଦେଖୁନ୍। ବ୍ଲାଉଜ ପିସ୍‌ଟା ଏଇଟା ରହବା। ଟିସୁ ଶାଢ଼ୀ। ପ୍ରାଇସ୍‌ଟା ବି 16,500 ରହବା। 16,500 ଟଙ୍କା। ଦେଖୁନ୍, ଏ ବଢ଼ିଆ କଲେକ୍ସନ, 16,500ରେ ଦେଖୁନ୍, ଆପଣ ନେଇପାରବେ। ତାପରେ ଦେଖମା। ଏଇଟା ଗୋଟେ ଦେଖମା, ବ୍ଲାକ୍ ଦେଖୁନ୍, ହାତୀ ଡିଜାଇନ, ସେଥିରେ ବାବୁ କେ ପଞ୍ଚମପଲ୍ଲୀ। ଭିତରେ ଅଛି। ଏଇଟା ଦେଖୁନ୍, ପୁରା ହାତୀର ଡିଜାଇନ ହେଇଛେ। ଆଚ୍ଛା। ପୁରା ବଡି ଦେଖୁନ୍, ହାତୀ ସବାରି ଡିଜାଇନ ଅଛି। ଆଞ୍ଚଲ। ଏ ଫୁଲ ବଡିଟା, ଏଇଟା ଆଞ୍ଚଲ ଦେଖୁନ୍। ଏଇଟା ବି ହାଫ ଟିସୁ ଅଛି ଦେଖୁନ୍। ଏଇଟା ବ୍ଲାଉଜ ରହବା। 18,000 ଆସବା ଏତାର। 18,000 ଟଙ୍କାରେ ଦେଖୁନ୍, ଆପଣ ନେଇପାରବେ କଲେକ୍ସନ। ତାପରେ ଦେଖମା। ଆଉ ଗୋଟେ ଦେଖୁନ୍, ସେଲ୍ଫ କଣ୍ଟ୍ରାଷ୍ଟରେ ମାଛ ଡିଜାଇନ ଏଇଟା। ହାଫ ଟିସୁ ପଞ୍ଚମପଲ୍ଲୀ ପାଟ ଏଇଟା। ଦେଖୁନ୍ ଏଇଟା ଫୁଲ ବଡିର। ବହୁତ ହି ବଢ଼ିଆ ଲାଗୁଛେ ଦେଖୁନ୍ କଲେକ୍ସନଟା ଦେଖୁନ୍, ଶଙ୍ଖ କି ମାଛ ଯେ ଜାନିବି ନା ଆପଣ। ମାଛ ଡିଜାଇନ। ମାଛ ଡିଜାଇନ। ବ୍ଲାଉଜଟା ଏଇଟା ରହବା। ପଞ୍ଚମପଲ୍ଲୀ ଶାଢ଼ୀ ଦେଖୁନ୍ ଏଇଟା। ପ୍ରାଇସ୍‌ଟା ହେଲା 15,500। 15,500 ଟଙ୍କାରେ ଦେଖୁନ୍, ଆପଣ ଏଇଟା ନେଇପାରବେ। ଜଲଦି ଜଲଦି ହିଁ ବୁକିଂ କରୁନ୍। ତାପରେ ଦେଖମା। ଆଉ ଗୋଟେ ଦେଖୁନ୍, ଏଇଟା ପଞ୍ଚମପଲ୍ଲୀ ପିଓର ପାଟଟା। ଦେଖୁନ୍, ଆଞ୍ଚଲଟା ଏଇଟା। ଏଇଟା ବ୍ଲାଉଜ। ଫୁଲ ବଡିଟା 13,000 ଆସବା। 13,000 ଦେଖୁନ୍, 13,000 ଟଙ୍କା ଦେଖୁନ୍, ପଞ୍ଚମପଲ୍ଲୀରେ ଦେଖୁନ୍, ସବୁ ନ୍ୟୁ ନ୍ୟୁ ଫ୍ରେଶ କଲେକ୍ସନ ଆସିଯାଇଛେ। ତାପରେ ଦେଖମା। ଏଟା ଗୋଟେ ଦେଖୁନ୍, ରେଡ୍ ବ୍ଲୁ ରେ ଅଛେ। ରେଡ୍ ନାଇଁ, ରାନୀ କଲର ଅଛେ ଏଟା। ଦେଖିଲେ ଆଞ୍ଚଲ। ଆଉ ପୁରା ବଡି ଦେଖୁନ୍। ଫୁଲ ବଡିର କାମ। ଏ ଶାଢ଼ୀ ମାନେ ଟିକେ ଜଲଦି ଜଲଦି ନେଇ ଯାଉନ୍, ଯାହାକୁ ଯେନ୍ଟା ପସନ୍ଦ ଲାଗୁଛେ। ଦେଖୁନ୍, ପଞ୍ଚମପଲ୍ଲୀ ଦେଖୁନ୍, ସବୁ ନୂଆ ନୂଆ କଲେକ୍ସନ ଆସିଯାଇଛେ। ହାଫ୍ ଟିସୁରେ ଅଛି ଏଟା। 15,000 ଆସବା। 15,000 ଟଙ୍କାରେ ଦେଖୁନ୍, ଆପଣ ନେଇ ପାରବେ। ବହୁତ ହି ସୁନ୍ଦର ସୁନ୍ଦର କଲେକ୍ସନ, ନ୍ୟୁ ନ୍ୟୁ କଲେକ୍ସନ ଦେଖା ହଉଛି ଆଜି ପାଟ ଶାଢ଼ୀର ସ୍ପେଶାଲ କଲେକ୍ସନ। ତାରପରେ ଦେଖମା ସମ୍ବଲପୁରୀ ଶାଢ଼ୀ। ସମ୍ବଲପୁରୀ ଦେଖମା, କଟନ। ଷ୍ଟାଣ୍ଡାର୍ଡ ବର୍ଡର ଉପରେ ଅଛି। ଶଙ୍ଖ ଡିଜାଇନ ଦେଖୁନ୍। ଫ୍ୟାନ୍ସି ଧଡ଼ିରେ ଅଛି, ନୂଆ ଧଡ଼ିରେ ଅଛି। ଫ୍ୟାନ୍ସି ଧଡ଼ିରେ ଅଛି। ଶଙ୍ଖ ଡିଜାଇନ ଅଛି, ଦେଖୁନ୍ ଆଞ୍ଚଲ। ଦେଖୁନ୍। ବଢ଼ିଆ ଲାଗୁଛି। ଆଉ ଏଟା ତାର ପୁରା ବଡି ଦେଖୁନ୍। 7,500 ଟଙ୍କା। ମାତ୍ର 7,500 ଟଙ୍କା। ଏଟା ଗୋଟେ ଦେଖମା, ଲାଇଟ୍ କଲର କମ୍ବିନେସନ ରେ ଅଛି। ଅଫିସିଆଲ ପ୍ୟାଟର୍ନ ଦେଖୁନ୍। ଲାଇଟ୍ କଲର ରେ ଅଛି। ହଁ। ଏଟା ଦେଖୁନ୍ ଆଞ୍ଚଲ। ଆଞ୍ଚଲଟା କେତେ ବଢ଼ିଆ ଲାଗୁଛେ। ଏନିମଲ୍ସ କାମ ହେଇଛେ ଦେଖୁନ୍, ଲାୟନ ର। ଏଟା ଫୁଲ ଆଉ ବଡିରେ ଦେଖୁନ୍, କେତେ ବଢ଼ିଆ ଦିଶୁଛି ଦେଖୁନ୍। ଷ୍ଟାଣ୍ଡାର୍ଡ ବର୍ଡର ଦେଖୁନ୍, ଏଟା ମାନେ ସବୁ ଭାଇରାଲ କଲେକ୍ସନ ମାନେ। ଆରେ ଲେଟେଷ୍ଟ ଆସିଛି ସବୁ ନୂଆ ନୂଆଟା ମାନେ, ଆପଣମାନେ ଜଲଦି ଜଲଦି ବୁକିଂ କରବେ ବେଲେ ଏଇ କଲେକ୍ସନ ପାଇ ପାରବେ। ଏଟା ଗୋଟେ ଦେଖୁନ୍, ଷ୍ଟାଣ୍ଡାର୍ଡ ବର୍ଡର ରେ। ଦେଖୁନ୍, ଏଟା ଆଞ୍ଚଲ। Blouse piece. ଏଟା ବ୍ଲାଉଜ ପିସ୍ ଦେଖୁନ୍। ଆଉ ପୁରା ବଡି ଦେଖୁନ୍, ରାମା ଗ୍ରୀନ କଲର ଅଛି, ଷ୍ଟାଣ୍ଡାର୍ଡ ବର୍ଡର ଅଛି। ଦେଖୁନ୍, କେତେ ବଢ଼ିଆ ସାଇନିଂ ଆଉଛି ଦେଖୁନ୍ ଶାଢ଼ୀଟା। ଏଟାର ପ୍ରାଇସ୍? 8,500। 8,500 ଟଙ୍କା। ଯେନ୍ ଶାଢ଼ୀ ବି ପସନ୍ଦ ଲାଗୁଛି ଆପଣ ଅନଲାଇନ୍। ନାଇଁ, ନାଇଁ, 8,000। 8,000 ଟଙ୍କାକେ। ଦେଖୁନ୍, ହାତ ହାତ 500 ଟଙ୍କା ଡିସକାଉଣ୍ଟ। ନବକୁଠିରେ ଅଛି। ବିସ୍କୁଟ କଲରରେ ଅଛି। ବିସ୍କୁଟ କଲର, ମଠା କଲରଟା। ଏଟାର ଆଞ୍ଚଲ, ଏଟା ତାର ବ୍ଲାଉଜ ପିସ୍। Blouse piece. ଫୁଲ ବଡିଟା ଦେଖୁନ୍। ବଡି ଦେଖୁନ୍। 7,500। 7,500? 7,500। ବହୁତ ବଢ଼ିଆ ଦେଖୁନ୍, ମାତ୍ର 7,500 ଟଙ୍କା। ଏଟା ଗୋଟେ ଦେଖୁନ୍, ଷ୍ଟାଣ୍ଡାର୍ଡ ବର୍ଡରରେ ଓଡ଼ିଶୀ ନୃତ୍ୟ ଦେଖୁନ୍, ଏଟା କରୁଛନ୍। ଷ୍ଟାଣ୍ଡାର୍ଡ ବର୍ଡରରେ ଅଛି। ଦେଖୁନ୍, ଏଟା ଆଞ୍ଚଲ। ବ୍ଲାଉଜ ପିସ୍ ଏଟା। ଫୁଲ ବଡିଟା ଦେଖୁନ୍, 10,000 ଆସବା। 10,000 ଟଙ୍କା? ଧଡ଼ି କମ୍ ଅଛି ଦେଖୁନ୍, ଚଉଡ଼ା ଧଡ଼ିରେ ଷ୍ଟାଣ୍ଡାର୍ଡ ବର୍ଡରରେ ଅଛି। ତାପରେ ଦେଖମା। ଆଉ ଗୋଟେ ଦେଖୁନ୍, ଏଟା ଷ୍ଟାଣ୍ଡାର୍ଡ ବର୍ଡରରେ ଅଛି। ପିଙ୍କ ସାଙ୍ଗେ ରେଡ୍ କଲର କମ୍ବିନେସନ ରହବା। ଏ ଦେଖୁନ୍, ଆଞ୍ଚଲ। ଆଞ୍ଚଲ। ଏଟା ତାର ବ୍ଲାଉଜ ପିସ୍ ଦେଖୁନ୍। ଆଉ ବଡି ଦେଖୁନ୍, ଲାଇନିଂ ଡିଜାଇନ ଅଛି ଦେଖୁନ୍, ଆଉ ବି ସୁନ୍ଦର ଡିଜାଇନ। ଏନ୍ତା ଏନ୍ତା ଶାଢ଼ୀ ଦେଖୁନ୍ ଆପଣମାନେ କାହିଁ ଦେଖବାର୍ ଲାଗି ନାଇଁ ପାନ୍। ଷ୍ଟାଣ୍ଡାର୍ଡ ବର୍ଡର ଅଛି। 8,500 ଟଙ୍କା। 8,500 ଟଙ୍କାରେ ଦେଖୁନ୍, ସୁନ୍ଦର ସ୍ପେଶାଲ ପିସ୍ ଟେ ନେଇ ପାରବେ। ଜଲଦି ଜଲଦି ବୁକିଂ କରୁନ୍। ସୌଭାଗ୍ୟ ଶ୍ରୀ ଶାଢ଼ୀ ସେଣ୍ଟର, ସମ୍ବଲପୁର ନନ୍ଦପଡ଼ାରେ ତାଙ୍କର ଦୁକାନ ଅଛି। ଲେମନ ୟେଲୋ ରେ ମେହେନ୍ଦି କଲର କମ୍ବିନେସନ ରହବା। ଏଟା ଦେଖୁନ୍ ଆଞ୍ଚଲ। ଆଞ୍ଚଲ ଦେଖୁନ୍, ବ୍ଲାଉଜ ପିସ୍ ଏଟା। ଆଉ ପୁରା ବଡି ଦେଖୁନ୍। 7,500 ଟଙ୍କା ମାତ୍ର। ବହୁତ ବଢ଼ିଆ ଦେଖୁନ୍, ମାତ୍ର 7,500 ଟଙ୍କାରେ ଆପଣ ନେଇପାରିବେ। ତାପରେ ଦେଖମା। ଗୋଟେ ଦେଖୁନ୍, ପର୍ପଲ ସାଙ୍ଗେ ବ୍ଲାକ୍ କଲର କମ୍ବିନେସନ ଅଛି। ଷ୍ଟାଣ୍ଡାର୍ଡ ବର୍ଡର ଅଛି ଦେଖୁନ୍। ଏ ଦେଖୁନ୍ ଆଞ୍ଚଲ। ଦେଖୁନ୍, ଏଟା ଆଞ୍ଚଲଟା। ଏଟା ବ୍ଲାଉଜ। Blouse piece. ଆଉ ପୁରା ଫୁଲ ବଡି। ଫୁଲ ବଡି ଦେଖୁନ୍। 7,500 ଟଙ୍କା। ମାତ୍ର 7,500 ଟଙ୍କାରେ ଆପଣ ନେଇପାରିବେ। ଏଟା ଗୋଟେ ଦେଖମା, ମେହେନ୍ଦି ସାଙ୍ଗେ ଅଛି। ଏଟା ବି ଷ୍ଟାଣ୍ଡାର୍ଡ ବର୍ଡର ଅଛି। ବ୍ଲାକ୍ କଲର କମ୍ବିନେସନ ରେ, ହଁ, ଷ୍ଟାଣ୍ଡାର୍ଡ ବର୍ଡର ରେ ଅଛି। ଦେଖୁନ୍, ଏଟାର ଆଞ୍ଚଲ, ବ୍ଲାଉଜ ପିସ୍। ବ୍ଲାଉଜଟା। ଫୁଲ ବଡିଟା ଦେଖୁନ୍। ଫୁଲ ବଡି। 8,000 ଟଙ୍କା ଆସବା ତାର ପ୍ରାଇସ୍। ମାତ୍ର 8,000 ଟଙ୍କାରେ ଦେଖୁନ୍, ଆପଣମାନେ ନେଇପାରିବେ 120 120 ସୂତାର ବେଷ୍ଟ ସମ୍ବଲପୁରୀ ଷ୍ଟାଣ୍ଡାର୍ଡ ବର୍ଡର ସମ୍ବଲପୁରୀ ଶାଢ଼ୀ ଦେଖୁନ୍। ଅଫିସିଆଲ ପ୍ୟାଟର୍ନ ରେ ଅଛି ଏଟା। ଲାଇଟ୍ କଲର ସାଙ୍ଗେ ବ୍ଲାକ୍। ଭିଡ଼ ଯେତ୍କି ଅଛନ୍ ଯେ ଆମର ଭିଡିଓ ବନାବାଟା କଡ଼ା ହଉଛି। ଦେଖୁନ୍, ପ୍ରତ୍ୟେକ ଦିନ ଏନ୍ତା ହିଁ ଭିଡ଼ିଓ ଆସେ। ଆଞ୍ଚଲ ଦେଖିଲେ, ଆଉ ବଡି ଦେଖୁନ୍, ଲାଇଟ୍ କଲର ରେ ଅଛି। 8,500। କେତେ କହିଲେ? 8,500? ହଁ। 8,500 ଟଙ୍କାରେ। ଏଟା ଗୋଟେ ଦେଖମା, ପିଙ୍କ କଲର ସାଙ୍ଗେ ବ୍ଲାକ୍ କଲର କମ୍ବିନେସନ ରେ ଅଛି। ତାପରେ ଦେଖମା। ଏ ଦେଖିଲେ ଆଞ୍ଚଲ। ଦେଖୁନ୍, ଏଟା ଆଞ୍ଚଲ। ଫୁଲ୍ ବଡି। ଆଉ ବଡି ଦେଖୁନ୍, କେତେ ଫିନିସିଂ ଅଛେ ଦେଖୁନ୍, ଷ୍ଟାଣ୍ଡାର୍ଡ ବର୍ଡର ଶାଢ଼ୀଟା ଦେଖୁନ୍, ମାତ୍ର 8000 ଟଙ୍କା। ଦେଖୁନ୍, ବହୁତ ହି ବଢ଼ିଆ ବଢ଼ିଆ କଲରର, ବହୁତ ହି ବଢ଼ିଆ ବଢ଼ିଆ ଶାଢ଼ୀ ମାନେ ଦେଖୁନ୍, ଷ୍ଟାଣ୍ଡାର୍ଡ ବର୍ଡର, ସବୁ ଲେଟେଷ୍ଟ ଆସିଥିବା ସମ୍ବଲପୁରୀ ଶାଢ଼ୀ ମାନେ। ସାରା କାମ ହେଇଛି ଏଥିରେ। ଟେରାକୋଟା ବହୁତ ସାରା। ନେଭି ବ୍ଲୁ ସାଙ୍ଗେ ଏଇଟା ଦେଖୁନ୍, ଜାମୁ କଲର ଧଡ଼ି ଅଛି। ଦେଖୁନ୍। ଡାର୍କ ଜାମୁନ କଲର ଧଡ଼ି ରହିବା। ଆଉ ପୁରା ବଡି ଦେଖୁନ୍, ବହୁତ ବଢ଼ିଆ ଅଛି କଲେକ୍ସନଟା। 9500 ଟଙ୍କା। ମାତ୍ର 9500ରେ ଦେଖୁନ୍, ଏ ବଢ଼ିଆ କଲେକ୍ସନ ନେଇ ପାରବେ। କେତେ ବଢ଼ିଆ ବଢ଼ିଆ କଲେକ୍ସନ ଦେଖୁନ୍, ସବୁ ଫାର୍ଷ୍ଟ ଟାଇମ୍ ହିଁ ଆସିଛି କଲେକ୍ସନ ମାନେ। ରେଡ୍ ବ୍ଲାକ୍‌ରେ ଆମକସି ଡିଜାଇନ ଅଛି। ଦେଖୁନ୍, ଏଟା ଆଞ୍ଚଲ। ଦେଖୁନ୍ ଆଞ୍ଚଲ। ବ୍ଲାଉଜ ପିସ୍ ପ୍ଲେନ୍ ଆସବା ଯେ। ଫୁଲ୍ ବଡିର କାମଟା। ପୁରା ବଡି ଦେଖୁନ୍, ଆମକସି ଡିଜାଇନ। 8000 ଆସବା। ମାତ୍ର 8000 ଟଙ୍କା। ସବୁ ଜବରଦସ୍ତ କଲେକ୍ସନ ଆସିଯାଇଛେ, ଜଲଦି ଜଲଦି ଭିଜିଟ କରୁନ୍। ଡିଜାଇନରେ ଅଛେ। ପର୍ପଲ କଲର ସାଙ୍ଗେ ମେହେନ୍ଦି କଲର କମ୍ବିନେସନ ରହିବା। ଏଟା ଦେଖୁନ୍, ଏଟାର ଆଞ୍ଚଲ। ବ୍ଲାଉଜ ପିସ୍‌ଟା। ଆଉ ପୁରା ବଡି ଦେଖୁନ୍। 7000 ଟଙ୍କା ଆସବା। ମାତ୍ର 7000 ଟଙ୍କାରେ ଦେଖୁନ୍, ଆପଣ ନେଇ ପାରବେ। ଆଉ ଗୋଟେ ଦେଖୁନ୍, ୟେଲୋ ସାଙ୍ଗେ ମେରୁନ୍ କଲର ସ୍କର୍ଟ ବର୍ଡର ଅଛେ, ଫେନ୍ସି ଧଡ଼ିରେ ରହବା ଏଟା ଦେଖୁନ୍। ଛୋଟ ଛୋଟ କାମ ହେଇଛେ, ବଢ଼ିଆ ଲାଗବା। ଦେଖୁନ୍ ତାର ଆଞ୍ଚଲଟା। ଫୁଲ୍ ବଡି। ଫୁଲ୍ ବଡି ଦେଖୁନ୍। 7500। ମାତ୍ର 7500 ଟଙ୍କାରେ ଆପଣ ନେଇ ପାରବେ କଲେକ୍ସନ। ଗ୍ରୀନ୍ ସାଙ୍ଗେ ଗୋଟେ ଦେଖୁନ୍, ବ୍ଲାକ୍ କଲର ଅଛି କମ୍ବିନେସନ। ଆଞ୍ଚଲ ଦେଖୁନ୍ ଏଟାର। Blouse piece. Blouse piece. ଏଟାର ଫୁଲ୍ ବଡି। ପୁରା ବଡି। କେତେ ଫିନିସିଂ ଅଛି ଦେଖୁନ୍ ଶାଢ଼ୀଟା। 8000 ଟଙ୍କା ଆସବା ଏଟା ବି। ମାତ୍ର 8000 ଟଙ୍କା। ଦେଖୁନ୍, ଆଜିର ସବୁ ଲେଟେଷ୍ଟ କଲେକ୍ସନ ଏଟା ସବୁ ଆସିଛି। ଏଟା ଗୋଟେ ଦେଖମା ଆଜିର ଲାଷ୍ଟ କଲେକ୍ସନ। ସୁମତି କଲରରେ ରେଡ୍ କଲର କମ୍ବିନେସନ ଅଛି। ଦେଖୁନ୍ ଆଞ୍ଚଲ। ଦେଖୁନ୍ ଆଞ୍ଚଲ। ଆଉ ପୁରା ବଡି ଦେଖୁନ୍, ବହୁତ ବଢ଼ିଆ ଅଛି। 7500। ମାତ୍ର 7500 ଟଙ୍କାରେ ଦେଖୁନ୍, ଏଇ ସୁନ୍ଦର କଲେକ୍ସନ ନେଇ ପାରବେ। ଯାହା ଯାହା ଦେଖାଲା ସବୁ ଅନଲାଇନ ବି ଅର୍ଡର କରି ପାରବେ, ୟା ତାଙ୍କର ସପ୍‌କେ ଆସିକି ନେଇ ପାରବେ। ତାଙ୍କର ସପ୍‌ର ଆଡ୍ରେସ ହେଲା ସମ୍ବଲପୁର ନନ୍ଦପଡ଼ା, ଦୁକାନ ନାଁ ହେଲା ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର। ତ ଥିଲା ଆଜିର ଭିଡ଼ିଓ। ତ ଆଜିର ଭିଡ଼ିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟ କରୁନ୍, ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଚ୍ୟାନେଲ ପହଲା ତ ସବସ୍କ୍ରାଇବ କରୁନ୍। ତ ଭିଡ଼ିଓ ଏଣ୍ଡ କରମା, ଫିର୍ ନୂଆ ନେକ୍ସଟ ଭିଡ଼ିଓ। ଜୟ ମା ସମଲେଇ।